ହ୍ୟାଲୋ ଫ୍ରେଣ୍ଡସ୍, ହାଏ, ଜୁହାର। ମୁଇଁ ରିମା, ମୋର୍ ଓଡ଼ିଆ ବ୍ଲଗ୍ ରିମା ୟୁଟ୍ୟୁବ୍ ଚ୍ୟାନେଲ୍‌କେ ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ ଆଉ ଆମେ ବି ସମସ୍ତେ ଭଲ୍ ଅଛୁଁ। ତ ଫ୍ରେଣ୍ଡସ୍, ଆଜି ତ ମହାଶିବରାତ୍ରି ଏ, ଆଉ ମହାଶିବରାତ୍ରି ଉପଲକ୍ଷେ ଆପଣମାନଙ୍କୁ ଅନେକ ଅନେକ ଶୁଭେଚ୍ଛା ଆଉ ଅଭିନନ୍ଦନ ଜଣାଉଛେଁ। ତ ଆଜି ତ ସମସ୍ତେ ମନ୍ଦିର୍ ଯାଇଥିବେ, ଶିବ ମନ୍ଦିର୍। ତ ଆମେ ବି ଇଟା ମନ୍ଦିର୍ ଆସିଛୁଁ, ତ ସେଟା ବି ମୁଇଁ ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦଉଛେଁ। ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ଆମେ ଭୁର୍ସିପାଲି ମନ୍ଦିର୍‌କେ ଆସିଛୁଁ। ତ ଶନି ମନ୍ଦିର୍ ପହେଲା ଇଟା ଦର୍ଶନ କର୍ମୁ, ଇଟା ପୂଜାପୂଜି କରି କରି। ଦେଖୁନ୍ ଫ୍ରେଣ୍ଡସ୍, ଇଟା ଶନି ମହାପ୍ରଭୁଙ୍କୁ ଇଟା ଦର୍ଶନ କର୍ଲୁ। ଆଉ ଇଟା ଦେଖୁନ୍ ଭୃଷଭ ବାବା। ଇଟା ଶନି ମନ୍ଦିର୍ ଆଉ ଶିବ ମନ୍ଦିର୍ ପାଖେ ପାଖେ ଏ। ତ ଦେଖୁନ୍ ଫ୍ରେଣ୍ଡସ୍, ବହୁତ ଭିଡ଼୍ ଲାଗିଛନ୍, ଲାଇନ୍ ଲାଗିଛନ୍ ବହୁତଟି। ତ ଦେଖୁନ୍ ଫ୍ରେଣ୍ଡସ୍, ଇଟା ଆମେ ମନ୍ଦିର୍ ଭିତରକେ ଢୁକମୁ ପୂଜା କରବାର୍ ଲାଗି। ତ ଭିଡ଼୍ ବି ବହୁତ ଅଛନ୍, ସେଥିର୍ଲାଗି ଅଟକିବାର୍‌କେ ବି ପଡୁଛେ। ଆମେ ତ ଅଲଗା ହେଇଛୁ, ଇଟା ସର୍ବପାପହର ନମଃ ବିଘ୍ନେଶ୍ୱରାୟ ନମଃ, ବିଘ୍ନେଶ୍ୱରାୟ ନମଃ, ଶୁକ୍ରେଶ୍ୱରାୟ ନମଃ। ପାର୍ବତୀ ମାତା, ଅଭୀଷ୍ଟ ମନୋକାମନା ପୂର୍ବକଂ ତବ ଚରଣାରବିନ୍ଦ ଯୁଗଳେ। ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ପୂଜା ଚାଲିଛେ, ଆଉ ଇନୁ ଇଟା ଆମେ ପୂଜା କରଲୁ, ପୂଜା କରୁଛୁଁ। ଇଟା ପାଏନ୍ ପୁନା ଢାଲଲୁ, ପୂଜା କରଲୁ। ତ ଦେଖୁନ୍ ଫ୍ରେଣ୍ଡସ୍। ତ ଫ୍ରେଣ୍ଡସ୍, ଯେନ୍‌ମାନେ ବି ଆମର୍ ଭିଡ଼ିଓ ଦେଖବେ, ଆମର୍ ଭିଡ଼ିଓ ଯଦି ଭଲ୍ ଲାଗ୍‌ବା ଆପଣମାନଙ୍କୁ, ତ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍‌କେ କ୍ଲିକ୍ କରବେ ଆଉ ଲାଇକ୍ କରବେ, ଆଉ ଆମର୍ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ କରବେ, ଆଉ ରିଲେଟିଭ୍ ଆଉ ଫ୍ରେଣ୍ଡସ୍ ମାନଙ୍କର୍ ନିକେ ଟିକେ ସେୟାର କରବାର୍‌କେ ନାଇଁ ଭୁଲବେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଗକେ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଆଉ ତ ଫ୍ରେଣ୍ଡସ୍, ଆଜି ତ ଶିବରାତ୍ରି ଏ, ଆଉ ଶିବରାତ୍ରିର ଲାଗି ତ ସବୁ ମାନେ ଶିବ ମନ୍ଦିର୍ ମାନକେ, ଖାଲି ଶିବ ମନ୍ଦିର୍ କାଣା, ସବୁ ମନ୍ଦିର୍ ମାନକେ ବହୁତ ଭିଡ଼୍ ଏ, ଆଉ ନମ୍ବର୍ ଲାଗବାର୍‌କେ ପଡୁଛେ। ଲାଇନ୍ ଲାଗିକରି ଅଟକିଲେ ଯାଇକି, ତାର୍ ପରେ ଯାଇକରି ଦର୍ଶନ କରି ପାରବେ, ନାହେଲେ ଦର୍ଶନ ବି କରି ନାଇଁ ପାରନ୍ ନାଇଁ ଅଟକିଲେ। ଏତ୍‌କି ଭିଡ଼୍ ଯେ, ବହୁତ ଭିଡ଼୍ ପୁରା। ତ ଠିକ୍ ଅଛେ ଫ୍ରେଣ୍ଡସ୍, ଦେଖୁନ୍, ମୁଇଁ ବନ୍ଦ୍‌ର ଇଟା ଭ୍ୟୁଜ୍ ବି ଆପଣମାନଙ୍କୁ ଇଟା ମୁଇଁ ଦେଖେଇ ଦଉଛେଁ। ଦେଖୁନ୍, ବହୁତ ସୁନ୍ଦର ଭ୍ୟୁ ଆଉ ଭଲ୍ ଲାଗୁଛେ ବି ବନ୍ଦ। ଦେଖୁନ୍, ବଡ଼୍ ବନ୍ଦ୍‌ଟିଏ। ତ ଠିକ୍ ଅଛେ ଫ୍ରେଣ୍ଡସ୍। ତ ଫ୍ରେଣ୍ଡସ୍, ଇଟା ଆମେ ପହଞ୍ଚି ଆସ୍‌ଲୁଁ ଅତାବିରା ଲାଦିରପାଲି ରାମଚଣ୍ଡୀ ମନ୍ଦିର୍‌କେ। ତ ଦେଖୁନ୍ ଫ୍ରେଣ୍ଡସ୍, ମାନେ ମନ୍ଦିରର ଭ୍ୟୁ ବି ବହୁତ ସୁନ୍ଦର ଲାଗୁଛେ, ବହୁତ ଭଲ୍ ଲାଗୁଛେ। ତ ଦେଖୁନ୍, ମୁଇଁ ନାଇଁ ଦେଖିଥେଇ, ଇଟା ଫାଷ୍ଟ ମାନେ ଇଟା ମନ୍ଦିର୍‌କେ, ରାମଚଣ୍ଡୀ ମନ୍ଦିର୍‌କେ ଇଟା ଯାଉଛେଁ। ତ ଦେଖୁନ୍ ଫ୍ରେଣ୍ଡସ୍, ବହୁତ ବଢ଼ିଆ ହେଇଛେ, ବହୁତ ଭଲ୍ ଲାଗୁଛେ। ଦେଖୁନ୍, ଇନ ଗୋଡ଼ ହାତ୍ ଧୁଇକରି, ଇନ ପାଣି ଟ୍ୟାପ୍ ଲାଗିଛେ। ଇନ ଗୋଡ଼ ହାତ୍ ଧୁଇକରି ଇଟା ଭୋଗ ମଣ୍ଡପ ଏ, ଇନ ଭୋଗ ରନ୍ଧା ଚାଲିଛେ ଇଟା। ଦେଖୁନ୍। ଇନ ଭୋଗ ରନ୍ଧା ଚାଲିଛେ, ଇଟା ମାନେ ତୁନ୍ ଶାଗ୍ ଇଟା କାଟୁଛନ୍। ତ ଦେଖୁନ୍ ଫ୍ରେଣ୍ଡସ୍, ଶ୍ରେୟାଂଶ ବାବୁ ଆଉ ପ୍ରାପ୍ତି ମା'କେ। ଇଟା ଆମେ ପଲେଇ ଆସ୍ଲୁ, ଇଟା ରାମଚଣ୍ଡୀ ମନ୍ଦିର୍। ତ ଦେଖୁନ୍, ରାମଚଣ୍ଡୀ ମା ଦର୍ଶନ କରୁନ୍, ଇଟା ଆମେ ଦର୍ଶନ କର୍ଲୁ। ଆଉ ପୂଜା ବି କର୍ଲୁ। ଦେଖୁନ୍, ଇଟା ଘଣ୍ଟି ବଜଉଛନ୍। ଦେଖବ? ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ଆମେ ପହଞ୍ଚି ଆସ୍ଲୁ ଅତାବିରା ସରଣ୍ଡା ମନ୍ଦିର୍କେ। ମାନେ ସରଣ୍ଡା ମନ୍ଦିର୍ରେ ତ ବହୁତ ଭିଡ଼୍ ଏ। ଦେଖୁନ୍, ଇଟା ଗେଟ୍ ନୁ ଏତେ ଭିଡ଼୍, ଗାଡ଼ି ମଟର ବି ବହୁତ ମାନେ ଲାଇନ୍ରେ ଲାଗିଛେ, ବହୁତ ଭିଡ଼୍ ଅଛନ୍। ତ ଦେଖୁନ୍, ଆପଣମାନଙ୍କର ସାଙ୍ଗେ ସବୁ ମାନେ ଭିଉ ବି ଦେଖେଇ ଦଉଛେଁ। ଦେଖୁନ୍, ମାନେ ବଡ଼ ଯାତ୍ରା ବି ହେସି। ଭଲ୍ ଲାଗ୍ସି ବି। ତ ଫ୍ରେଣ୍ଡସ୍, ଦେଖୁନ୍, ଶିବ ଭଗବାନଙ୍କୁ ଦର୍ଶନ କରବାର୍ ଲାଗି ଇଟା ଲାଇନ୍ ଲାଗିଛନ୍। କେନ୍ ପଳେଇଗଲା? ଚାଲେ ତୋର ବଡ଼ ମା। କେତେ ଭିଡ଼ ଅଛନ୍ ର, ମତେ ଟିକେ ଦେଇଦିଅ ତ। ଦେଖୁନ୍ ଫ୍ରେଣ୍ଡସ୍, ଇନୁ ଇଟା ଭୋଗ ବଣ୍ଟା ଚାଲିଛେ। ଆର୍ ଟିକେ ଦିଅ, ଆର୍ ଟିକେ ଦିଅ। ଆର୍ ଟିକେ ଦିଅ। ଖଟା। ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ଆମେ ଭୋଗ ଖାଉଛୁଁ। ଆଉ ଭୋଗର ଲାଗି ବି ବହୁତ ଭିଡ଼୍, ମାନେ ଲାଇନ୍ ବି ଲାଗବାର୍‌କେ ପଡୁଛି। ତ ଦେଖୁନ୍ ଫ୍ରେଣ୍ଡସ୍। ତ ଠିକ୍ ଅଛେ ଫ୍ରେଣ୍ଡସ୍, ଦେଖୁନ୍, ସମସ୍ତେ ଭୋଗ ଖାଉଛନ୍ ଆଉ ଭୋଗର ଲାଗି ଇଟା ଲାଇନ୍ ବି ଲାଗିଛନ୍। ବହୁତ ଭିଡ଼୍ ପୁରା, ବହୁତ ଭଲ୍ ବି ଲାଗୁଛେ। ତ ଭୋଗ ଖାଇ ସାରିକରି ଇଟା ଆମେ ବାହାରି ଆସ୍‌ଲୁ। ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ଆମେ ପଲେଇ ଆସ୍‌ଲୁ କୁକେତିରା ଶିବ ମନ୍ଦିର୍ ନିକି। ତ ଇଟା ଶିବ ମନ୍ଦିର୍ ନୁ ଇଟା ଆମେ ପୂଜା କର୍‌ମୁ, ଇହାଚିନି ଦର୍ଶନ କର୍‌ମୁ, ପୂଜା କର୍‌ମୁ। ତ ଖାଲି ଅଛନ୍, ସବୁଆଡ଼ୁ ଦର୍ଶନ କରି କରି, ପୂଜା କରି କରି ଆସୁନ୍ ଆସୁନ୍ ମାନେ ମନ୍ଦିର୍‌ରେ ଖାଲି ହେଇଯାଇଥିଲେ ନ। ତ ଖାଲି ଥିଲେ ଭଲ୍ କରି ପୂଜା କରି ହେସି ଆଉ ଭଲ୍ ଲାଗ୍‌ସି ବି। ତ ଇଟା ଆମେ ପୂଜା କର୍‌ଲୁ। ତ ଦେଖୁନ୍ ଫ୍ରେଣ୍ଡସ୍, ଦର୍ଶନ କରୁନ୍ କୁକେତିରାର ଶିବ ମନ୍ଦିର୍, ଶିବ ବାବାଙ୍କୁ ଦର୍ଶନ କରୁନ୍ ଫ୍ରେଣ୍ଡସ୍। ଦେଖୁନ୍ ଫ୍ରେଣ୍ଡସ୍, ଇଟା ଛଅ ପତ୍ରିଆ ବେଲପତର୍ ଏ।